ଇ ଗଛ୍ର ଆମ୍ ଏତ୍କି ଟେର୍ ଲାଗୁଥିବା ବୋଲି ମୁଇଁ କେବେ ଭାବି ବି ନାଇଁ ଥାଇ। ତ ଜୁହାର, ଜୟ ମା ସମଲେଇ। ଆଜି ଦ୍ୱିପହରେ ଖରାରେ ପୁରା 1 ବଜେ ଭାଇ ଆମେ ବାହାରି ପଡ଼ଲୁ ଆମ୍ ଖାଇ ଯିବାର୍ ଲାଗି। ଫାର୍ଷ୍ଟ ତ ଆମେ ତିନି ଲୁକ ଗୁଟେ ଗୁଟେ ଲେଦା ଭାଇ ଇନୁ ସେନୁ ବେଟା ବୁଟି ଗଲୁ। ତାପରେ ଭାଇ ଗାଡ଼ିରେ ବସିକି ପଲେଇ ଆଇଲୁ ଆମ୍ ଗଛ୍ ତଲକେ। ଆମ୍ ଗଛ୍ ତଲକେ ଆସ୍ଲା ପରେ ସେନା ଯୁଡ଼େ ଲେଦା ପଡ଼ିଥିଲା। ଆମେ ବିନା ଟାଇମ୍ ୱେଷ୍ଟ କରିକରି କଣ୍ଟିନ୍ୟୁ ମେହନତ କରି ବସ୍ଲୁ ଭାଇ ଆମ୍ ଝାରବାର୍ରେ। ଭାଇ ଆମେ ଘରୁ ନୁନ୍ ମିର୍ଚା ଚୁରିକିରି ନେଇକିରି ଆସିଛୁଁ। ତାପରେ ପାନି ବୋତଲ ଧରଲୁ ଆର୍ ପଲେଇ ଆସିଛୁଁ ଆମେ। ଭାଇ ଆମେ ଖରା ତରା କିଛି ନାଇଁ ମାନିକରି କଣ୍ଟିନ୍ୟୁ ପୁରା ମେହନତ କରି ବସ୍ଲୁ ଭାଇ ଆମ୍ ଝାରବାର୍ରେ। ବହୁତ ମେହନତ ପରେ ଭାଇ ତିନିଟା, ତରସର ତିନିଟା ଆମ୍ ପାଇଲୁ। ଆଉ ସେ ତିନ୍ହି ଆମ୍ ପାଇଲା ପରେ ସମସ୍ତେ କହିଲେ ଆମେ ଆର୍ କଣ୍ଟ୍ରୋଲ କରି ନାଇଁ ପାରୁ ବୋଲେ ତିନ୍ହି ଆମ୍କେ ଆମେ କେଡ଼କେଡ଼ି କୁଡ଼କୁଡ଼ା କରି ଯେନ୍ତି ହେଲେ ଖାଇଲୁ ଭାଇ। ତିନ୍ହି ଆମ୍କେ ଆମେ ଖାଇ ସାରିଲା ପରେ ଫେର୍ ଲଡ଼ି ପଡ଼ଲୁ ଆମର୍ ମେହନତରେ। କାଏଁ ତିନିଟା ଆମ୍ରେ ଆମକୁ ଶାନ୍ତି ନାଇଁ ଲାଗଲା। ଫେର୍ ଲେଦା ଲୁଦି ମାରଲୁ, ଇମାନେ କହିଲେ ତୁଇ ଖାଲି ଭିଡ଼ିଓ ବନଉଛୁ, ମାର୍ ଲେଦାଟେ ବୋଇଲେ। ମୁଇଁ ଭାଇ ଯେନ୍ତା କୁଟି ଦେଲି ଲେଦାଟେ, ଆମ୍ ପୁରା ତଲେ ଗଦେ ହେଇଗଲା। ବାକି ସବୁ ଆମ୍କେ ଆମେ ଧରଲୁ ଆଉ କଲେ କଲେ ସାଇଡ଼୍କେ ପଲେଇ ଆସ୍ଲୁ। ସାଇଡ଼୍କେ ଆସ୍ଲା ପରେ ଆମେ ତିନି ଲୋକ ପୁରା ବସି ପଡ଼ଲୁ ରାଉଣ୍ଡରେ, ସବୁ ଆମ୍କେ ମଝିରେ ରଖିଦେଲୁ। ତାପରେ ଭାଇ ଆମ୍ ସବୁ କେଡ଼କେଡ଼ି କୁଡ଼କୁଡ଼ା କରି ଆମେ ସବୁ ଆମ୍ ପୁରା ସେନେ ସରେଇ ଏକା ଦେଲୁ। क्या बात है सर! ଜବରଦସ୍ତ। ସେନୁ ଭାଇ ଆମ୍ ଖାଇକରି କଲେ ଆମେ ଘରକେ ପଲେଇ ଆସ୍ଲୁ। ତମେ ଯଦି ଆଇଡ଼ିକେ ନୂଆ କରି ଆଇଛ, ଫଲୋ କରବାକେ ନାଇଁ ଭୁଲବ।